ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ସମକୁ ମୋର୍ ଜୁହାର। ମୁଇଁ ଦୀପା, ଆପଣ ସମସ୍ତଙ୍କୁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ। ଆଜି ମୁଇଁ ବତାମି ଗୁଟେ ଛୋଟେ ଟିପ୍ସ କିଚେନ୍ର ଲାଗି, ଯେନ୍ଟା ଆମକେ ବହୁତ ନେସେସରି ଏ। କେନ୍ତା କରି ଆମେ ମାନେ ଷ୍ଟୋର୍ କରି ପାର୍ମା ଧନିଆ ପତରକେ 20ରୁ 25 ଦିନ ତକ୍। ଦେଖୁନ୍, ଇଟା ମୁଇଁ ମାର୍କେଟରୁ ଧନିଆ ପତର ଆନିଥିଲି ଆଉ ଧୁଇ କରି ଶୁଖେଇ ଦେଇଥିଲି ଏଟାକେ ଖରାରେ ଟିକେ ବେଲ୍ ଲାଗି। ଶୁଖିଗଲା ପରେ ଇଟାକେ ଆଣିଛେଁ ମୁଇଁ, ଆଉ ଇଥିରେ ଯେନ୍ ପଚି ଯାଇଥିଲା ପତର ମାନେ ଅଛେ, ସେଟାକେ କାଢ଼ି ଦଉଛେଁ। ପଚି ଯାଇଥିଲା ପତର ମାନକେ କାଢ଼ି ଦେବାଟା ନେସେସରି ଏ, ଯେହେତୁ ଟିକେ ବି ଯଦି ପଚି ଯାଇଥିଲା ପତର ଥିବା ବେଲେ ଏଇଟା ସବୁକେ ଖରାପ କରିଦେବା। ତ ସବୁକେ କାଢ଼ିଦେମା ପହେଲା। ଆଉ କାଢ଼ିଦେଲା ପରେ ଦେଖୁନ୍, ଇନ ଗୁଟେ ମୁଇଁ ଏୟାର ଟାଇଟ୍ କଣ୍ଟେନର୍ ନେଇଯାଇଛେଁ, ଆଉ ତଲେ ଗୁଟେ ଟିସୁ ପେପର ଦେଇ ଦେଇଛେଁ। ତାପରେ ଇତାର ଉପରେ ଆମେ ସବୁ ଧନିଆ ପତରକେ ରଖିଦେମା। ଯଦି ବଡ଼ କଣ୍ଟେନର୍ ଅଛେ ବେଲେ ଆପଣମାନେ ଫ୍ଲାଟ୍ କରିକିନା ବି ରଖିପାରବେ। ମୁଇଁ ଏଥିରେ ରଖୁଛେଁ। ସବୁକେ ରଖିଦେଲା ପରେ ଇତାର ଉପରେ ଆଉ ଗୁଟେ ଟିସୁ ପେପର ଆମେ ଘୁଡ଼େଇ ଦେମା। ଆଉ ଏନ୍ତା କରି ଆପଣମାନେ ଧନିଆ ପତରକେ 20ରୁ 25 ଦିନ ତକ୍ ଷ୍ଟୋର୍ କରିପାରବେ ଆଉ ଫ୍ରେଶ୍ ଧନିଆ ପତର ସବୁବେଲେ ପାଇପାରବେ। ଯଦି ମୋର୍ ଭିଡ଼ିଓ ଭଲ୍ ଲାଗଲା ବେଲେ ଲାଇକ୍ କରିଦେବେ, ସେୟାର କରବେ, କମେଣ୍ଟ କରବେ, ଆଉ ଯଦି ଚ୍ୟାନେଲ୍ରେ ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରିଦେବେ। ଚାଲୁନ୍ ଦେଖା ହେମା ଫିର୍ ଗୁଟେ ନୂଆ ଭିଡ଼ିଓରେ। ସେତେବେଲେ ତକ୍ ଲାଗି ବାଏ ବାଏ, ରହେଲି।